ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଟେଷ୍ଟି ରେସିପି। କଞ୍ଚା କଦଲୀରେ ଆପଣମାନେ ଏତେ ଟେଷ୍ଟି ରେସିପି ବନାବେ ଯେ ଗରମା ଗରମ ରୁଟି, ଭାତ, ପଖାଲ ସାଙ୍ଗେ ଆପଣମାନେ ଏନ୍ଜୟ କରିପାରିବେ। ତ କଞ୍ଚା କଦଲୀରୁ ତିଆରି ଏଇ ରେସିପିଟା ନା ଆପଣମାନେ ଏ ପ୍ରୋସେସରେ ଥରେ ବନେଇକି ଏନ୍ଜୟ କରୁନ୍। ଆଶା କରିବି ଆଜିର ଏଇ ରେସିପିଟା ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଆଜିର ଏଇ ରେସିପି ଯଦି ଟିକେ ବି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରିବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମର ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍ ଡେରି ନାଇଁ କରିକି ଆଜିର ଏଇ ଟେଷ୍ଟି କଞ୍ଚା କଦଲୀର ଏଇ ରେସିପି ଷ୍ଟାର୍ଟ କର୍ମା। ତ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। କଦେଲ ଆଉ ଆଲୁଟା ମୁଇଁ କାଟିକି ଆଗରୁ ରେଡି କରିକି ରଖିଦେଇଛେଁ। ତ ଇ ସାଇଡ୍ରେ ମୁଇଁ ଆଲୁ କଟା ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ଆଲୁର ତାର୍ ଚୁପାଟା ମୁଇଁ ବାହାର କରିଦେଇଛେଁ, ଆଉ ଇ ସାଇଜ୍ରେ ମୁଇଁ କାଟିକି ପାଏନ୍ରେ ଏନ୍ତା ବୁଡ଼େଇକି ରଖିଦେଇଛେଁ। ଆଉ ଇ ସାଇଡ୍ରେ ମୁଇଁ କଞ୍ଚା କଦେଲକେ ବି କାଟିକି ପାଏନ୍ରେ ଏନ୍ତା ବୁଡ଼େଇକି ରଖିଦେଇଛେଁ। ତ ଆଲୁକେ ଆପଣମାନେ ଯେନ୍ ସେପ୍ରେ କାଟବେ, କଦେଲକେ ବି ଆପଣମାନେ ସେଇ ସେପ୍ରେ କାଟିକି ୟୁଜ୍ କରବେ। ପରିବା କଟାକଟି ତ ରେଡି ହେଇଯାଇଛେ, ଆଉ ବାକି ଜିନିଷ୍ ସବୁ ଆପଣମାନେ ନା ଭିଡିଓରେ ଦେଖିଦେବେ। ତ ଏବେ ଆମେ ଯିମା ରାନ୍ଧବାର ପ୍ରୋସେସ୍କେ ଆରମ୍ଭ କର୍ମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ କଢ଼େଇ ରଖିଦେଇଛେଁ। ତ ଏବେ ଆମେ କଢ଼େଇରେ ତେଲ୍ ଦେଇଦେମା। 2 ଚାମଚ ପାଖାପାଖି ମୁଇଁ ତେଲ୍ ଆଡ଼୍ କରିଦଉଛେଁ। ତେଲ୍ ଦେଇ ସାରଲା ପରେ ଫ୍ଲେମ୍ଟା ଆମେ ଅନ୍ କରିଦେମା, ମିଡିୟମ୍ ଫ୍ଲେମ୍ରେ ଆମେ ରଖିଦେମା। ଆଉ ତେଲ୍କେ ଟିକେ ଆମେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ତ ତେଲ୍ ଗରମ ହେଇ ସାରଲା ପରେ ଅଧା ଚାମଚର ପଞ୍ଚଫୁଟନ୍ ମୁଇଁ ଦେଇ ଦଉଛେଁ। ପଞ୍ଚଫୁଟନ୍ ଯଦି ଆପଣମାନେ ୟୁଜ୍ କରୁଛନ୍, ତାହେଲେ ଆପଣମାନେ ପଞ୍ଚଫୁଟନ୍କେ ଟିକେ ଭଲସେ କିଛି ସେକେଣ୍ଡ ଫୁଟବାର୍ ଲାଗି ଛାଡ଼ିଦେବେ। ପଞ୍ଚଫୁଟନ୍ ଯେତେବେଲେ ଫୁଟି ଆସବା ନା, ଏବେ ମୁଇଁ ଇନେ ଦେଇ ଦଉଛେଁ ଇ ପଏଣ୍ଟରେ ଆଳୁ କଟା। ଆଳୁ କଟା ସବୁ ଦେଇ ସାରଲା ପରେ ଆମେ 1 ମିନିଟ୍ ମିଡିୟମ୍ ଫ୍ଲେମ୍ରେ ଟିକେ ଭାଜିଦେମା। ତ ଆଳୁଟା ନା 1ରୁ 2 ମିନିଟ୍ ପାଖାପାଖି ଭାଜି ହେଇ ସାରଲା ପରେ ଏବେ ମୁଇଁ ଦେଇ ଦଉଛେଁ ଇନେ କଞ୍ଚା କଦେଲ। କଞ୍ଚା କଦେଲ ଦେଇ ସାରଲା ପରେ ଏବେ ଆମେ ଆଳୁ ଆଉ କଞ୍ଚା କଦେଲକେ ଭଲସେ ଆମେ 2ରୁ 3 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍କେ ଆଉ ଭାଜିଦେମା। 1ରୁ 2 ମିନିଟ୍ ପାଖାପାଖି ଭାଜି ହେଇ ସାରଲା ପରେ ନା ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ କଟା ପିଆଜ ଦେଇ ଦଉଛେଁ। ବଡ଼ ସାଇଜର ପିଆଜକେ ଏନ୍ତା ସ୍ଲାଇସ୍ରେ ମୁଇଁ କାଟିକି ଦେଇ ଦଉଛେଁ। ପିଆଜ ଟିକେ ଆପଣମାନେ ବି ଟିକେ ବେଶୀ ପକାବେ, ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। କଟା ପିଆଜ ଦେଇ ସାରଲା ପରେ ନା ଇନେ ମୁଇଁ କଞ୍ଚା ଲଙ୍କା ଦେଇ ଦଉଛେଁ। କଞ୍ଚା ଲଙ୍କା ଦେଇ ସାରଲା ପରେ ବହୁତ ସାରା ଫ୍ରେଶ ଭୃସଙ୍ଗ ପତ୍ର ଦେଇ ଦଉଛେଁ। ଏବେ ଆମେ କାଣା କର୍ମା, ଏ ସବୁ ଜିନିଷଟା ଦେଇ ସାରଲା ପରେ ଆମେ ସବୁ ଜିନିଷକେ ଭଲସେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଏବେ ଆମେ ମିଡିୟମ୍ ଫ୍ଲେମ୍ରେ ରଖିକି 3 ମିନିଟ୍ ପାଖାପାଖି ଭାଜିଦେମା। ତ 2 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ହାଲକାରେ ଟିକେ ଭାଜି ବି ହେଇଯାଇଛେ। ତ ଏବେ ଆମେ ଇନେ ଦେଇଦେମା ଇ ପଏଣ୍ଟରେ କଟା ଟମାଟୋ। କଟା ଟମାଟୋ ଦେଇ ସାରଲା ପରେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା, ତାର୍ ସାଙ୍ଗେ ହଳଦୀ ପାଉଡର ଟିକେ ମୁଇଁ ଦେଇ ଦଉଛେଁ, ରେଡ୍ ଚିଲି ପାଉଡର ଟିକେ ଦେଇଦେମା, ଜିରା ପାଉଡର ଆଉ ଟିକେ ଧନିଆ ପାଉଡର। ତାର୍ ସାଙ୍ଗେ ମୁଇଁ ଦେଇ ଦଉଛେଁ ତରକାରୀ ମସଲା ଟିକେ ଦେଇ ଦଉଛେଁ। ଏତିକି ମସଲା ଦେଇ ସାରଲା ପରେ ନା ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଲୋ ଟୁ ମିଡିୟମ୍ ମଝିରେ ରଖିକି ଆମେ 4 ମିନିଟ୍ ପାଖାପାଖି କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଆପଣମାନେ ବି ମଝି ମଝିରେ ଟିକେ ମିକ୍ସ କରି ଦଉଥିବେ। ତ 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ଟେଷ୍ଟି କଞ୍ଚା କଦଲୀର ରେସିପିଟା ରେଡି ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଫ୍ଲେମ୍ଟା ଲୋରେ ହିଁ ରଖିକି ଆମେ ବିନା କଭର କରିକି 1 ମିନିଟ୍ ପାଖାପାଖି ଟିକେ ଭାଜିଦେମା। ଆଉ ଯଦି ଆପଣମାନେ ଚାହୁଁଛନ୍, ତାହେଲେ ଇ ପଏଣ୍ଟରେ ଆପଣମାନେ ଧନିଆ ପତ୍ରଟା କାଟିକି ଟିକେ ଦେଇପାରବେ। ମୁଇଁ ଇନେ ବିଲକୁଲ ବି ନାଇଁ ଦେବାର୍, କାଏଁଯେ କି ମୁଇଁ ଇନେ ଭୃସଙ୍ଗ ପତ୍ରଟା ଆଡ଼୍ କରିଥିଲି, ତ ତାର୍ ବାସ୍ନାଟା ବହୁତ ହି ବଢ଼ିଆ ବାସ୍ନା ଆଏବା। ତ ମୁଇଁ ଇନେ ଆଡ଼୍ ନାଇଁ କରବାର୍ କଞ୍ଚା ଧନିଆ ପତ୍ର। ଯଦି ଆପଣମାନଙ୍କୁ ପସନ୍ଦ, ତାହେଲେ ଆପଣମାନେ କଞ୍ଚା ଧନିଆ ପତ୍ର ଆଡ଼୍ କରିପାରବେ। ତ ଏବେ ପାଖାପାଖି 1 ମିନିଟ୍ ହେଇଯାଇଛେ, ଆଉ ଏବେ ଆମେ ଫ୍ଲେମ୍ଟା ଅଫ୍ କରିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ପୁରା ବହୁତ ହି ଚଟପଟା କଞ୍ଚା କଦଲୀର ରେସିପିଟା ରେଡି ହେଇଯାଇଛେ। ତ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ଟେଷ୍ଟି ରେସିପି ରେଡି ହେଇଛେ। ତ ଆପଣମାନେ ବି ଥରେ ନା ଏଇ ପ୍ରୋସେସରେ କଞ୍ଚା କଦଲୀର ରେସିପି ବନେଇକି ଗରମା ଗରମ ଭାତ, ରୁଟି, ପଖାଲ ସହିତ ଆପଣମାନେ ଏନ୍ଜୟ କରିପାରବେ। ତ ଆପଣମାନେ ବି ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଜିର ଯଦି ଇ ରେସିପି ଆପଣମାନଙ୍କୁ ଟିକେ ବି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ତ ଚାଲୁନ୍, ଏବେ ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୁଟେ ନୂଆ ଭିଡିଓ, ନୂଆ ରେସିପି ସହିତ ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.